ଗହଲି ଥିବ। ଆମେ ଆଜ୍ ଭାସଣ କିନି, କାଏଲ୍ ତ ଆମେ ଯାଇଥିଲୁ ପାର୍କକେ ବୁଲି ଯାଇଥିଲୁ, ସବୁ ଭିଡ଼ିଓ ଦେଖାମି ମୁଇଁ। ଆଉ ଆଜି ଆମେ କିନି ଶିବ ମନ୍ଦିର ଯାଉଛୁଁ, ଦେଖାମି। ଏଇଟା ମାମା ଆଉ ଏଇଟା ମୋର୍ ବହେନ୍, ବାବୁ, ସମସ୍ତେ ଯାଉଛୁଁ। ଆଉ ସମସ୍ତେ ଯାଉଛୁଁ। ଆମେ ମନ୍ଦିର ପହଞ୍ଚି ଗଲୁ ନା, ଦେଖାମି ସେଟା। ଦେଖୁନ୍, ଏଇଟା ମନ୍ଦିର ପୁରା। ଆମେ ଦେଖ, ଏଇଟା ନାରିୟଲ ଘିନୁଛୁଁ ମହାପୁର ଲାଗି। ଆଉ ଚାଲ, ସବୁ ମୁଇଁ ଦେଖାମି ହେନକା। ଏଇଟା ପୁରା ସିଦ୍ଧି ମନ୍ଦିର, ଯେନ ଯେନ ମାନସିକ କରସି କିନି ସେଟା ହିଁ ହେସି। ଚାଲ, ସବୁ ଦେଖଉଛେଁ ମୁଇଁ ତମକୁ। ଏ ଦେଖ, ହେ ଭାସରର ବଜରଙ୍ଗବଲି ମନ୍ଦିର। ଜୁହାର କରିନେ ମହାପ୍ରଭୁ, ଜୁହାର କରିନେ ଚିରା। ମୋର୍ କାକା କିନି ପୂଜା ସାମାନ ଘିନିକରି ଆସ୍ଲେନ, ଇହାନକା କିନି ହୁଲାହୁଲି ଦୁଇ ତିନି ପାର ଦେବେ, ପୂଜା କରବେ ଇହାନକା, ଦେଖୁ ତ। पुण्डरीकाख्यं सर्वाङ्घ्र्यं शुचिः पूजा। ଦେଖୁନ୍ ଗାଇସ୍ ମାନେ, ଏଇଟା 108ଟା ଷଣ୍ଢ ବାବା। ଇନୁ ଯେ ମନସ୍କାମନା, ତାମାନେ ଯେତେ ଜିନିଷ୍ ମାଗ୍ସି, ଇନୁ ସବୁ ପୁରା ପୂରଣ ହେସି। ଇଆଡ଼େ କିନି ନଦୀ ଅଛେ, ଚାଲ ମୁଇଁ ନଦୀ କିନି ଦେଖଉଛେ, ମନ୍ଦିର୍ ନୁ କିନି ଆସିଛେ ନି କମି। ହେଲେ ଗୁଟେ କଥା ଶୁନ, ଇନର୍ ମନ୍ଦିର୍ କିନି କେତେ ନି କେତେ ସେଟା ସିଦ୍ଧି ମନ୍ଦିର୍ ଏ, ଯେ ଯେନ୍ଟା ମାଗ୍ସି ହେସି। ଆଉ କିନି ଇନ ମୁଇଁ ଆଡ୍ରେସ୍ ଦେଇନେମି, ଯାହା ଯାହାର ଅସୁବିଧା ଅଛେ ସମସ୍ତେ ଆସ୍ବ ଇନୁ। ଭାସରର ପୁରା ମନ୍ଦିର୍ ଏଇଟା, ପୁରା ଫେମସ୍ ମନ୍ଦିର୍। ସଙ୍ଗର ମନସ୍କାମନା ପୂର୍ଣ୍ଣ କରସନ୍ ମହାପ୍ରଭୁ। ଫିର୍ ବି ମୋର୍ ଭଉଣୀ ତ ଆସିଛେ, ପୁରା କେନ୍ତା ହେଇଯାଉଛେ। ଚାଲନ୍ ଦେଖାମି, ଦେଖ କେନ୍ତା ହେଇଯାଇଛି ଏ ନଦୀ। ଗାଇସ୍ ମାନେ ଦେଖ। ଏତକରା ଆମେ ଯାଉଛୁଁ ଘରକେ, ଫେର୍ ଦେଖାମି। ମାନେ ଆମେ ଝଡ଼କେ ମିସ୍ କରମି, ଦେଖ ତ ଆମର କାଲୁ। ଆରେ ଦେଖ କେନ୍ତା ଆଉଛେ ଦେଖ ପୁରା। ଆରେ ଦେ, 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 ଏରା ଚୁପ୍। ଆରେ ଦେଖ, ଏଟାକେ ମୁଇଁ ବହୁତ ମିସ୍ କରମି, ମୋର୍ ସାଙ୍ଗେ ସାଙ୍ଗେ ହିଁ ଅଛେ। ଦେଖୁନ୍। ବହୁତ ମିସ୍ କରମି ମୁଇଁ। ଫେର୍ ଯାଉଛେ, ଆମେ ଆମର୍ ଗାଁ ଯାଉଛେ, ମୁଇଁ ଆମର୍ ଗାଁ ନ ହିଁ ଭିଡ଼ିଓ ବନାମି। ଚଲ୍, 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 ଚଲ୍। ଚଲେ।